ମୋର୍ ନାନୀ ଆଜି ଘର୍ ଆସୁଛେ ବୋଲେ ତାହାକେ ରାମପୁର ତକ୍ ଆନି ଯିବାର ଥିଲା। ମୋର୍ ମାତାଶ୍ରୀ ମତେ ଆଜ୍ଞା ଦେଇକିନା କହେଲେ, ଯା, ତୋର୍ ଜ୍ୟେଷ୍ଠ ଦିଦିଙ୍କେ ତୁଇ ସୁସମ୍ମାନ ସହିତ ଘରକେ ଆନିକିନା ଆଇବୁ ବୋଲି। ମୁଇଁ ଆର୍ କାଣା, ଯା ହିଁ ପଠେଇଲେ ତ ହଁ କରସି। ଇ ଯେ ଆସିକିନା ଅଲରେଡି ଶ୍ରେୟ ଜୁକେସନରେ ଜୁଗିଥିଲା, କାଏଁ ବୋଲେ ବିବେକକେ ଟିକେ ଦେଖିକିନା ଯିମା ବୋଲିକିନା। ବୋଲେ ଫିର୍ ବିବେକ ବି ପଲେଇ ଆଲା। ଆସଲା, ନାନୀକେ ଯେନ୍ ହିସାବେ ପାଦ୍ ଟିକେ ଛିକିନା ଜୁହାର କଲା ଯେ ମୁଇଁ ବି ଭାବୁଥିନି ମୋର୍ ପାଦ୍‌କେ ବି ଟୋପୋକିନା ଛିବାର ଜୁହାର ଗୁଟେ କରବା ବୋଲିକିନା। ବଟ୍ ऐसा कुछ नहीं हुआ। ଫେର୍ ମତେ ବଲେ ବଲେ ଜୁହାରଟେ କରେ ହେବାକେ ପଡଲା। ବିବେକର୍ ସାଙ୍ଗେ କଥାବାର୍ତ୍ତା ହେଲା ପରେ ଆମେ ପଲେଇ ଆନୁ ସୁପ୍ ପିଇବାର୍ ଲାଗି ବୋଲିକିନା। ଏଇ ଭିଡିଓ ବନା ଚକର ଥି ହୋ, ମୋର୍ ସୁପ୍ ପଡିଗଲା ମୋର୍ ଏଡେ ସୁନ୍ଦର ପେଣ୍ଟେ, ମତେ ବାଧି ଗଲା। ଫେର୍ ବି ଏଡ଼କି ବଡ଼ ଦୁଃଖକେ ଭୁଲେଇକିନା ପହେଲା ମୁଇଁ ମୋର୍ ସୁପ୍‌କେ ଏନ୍ଜୟ କନି। ତାରପରେ ପଲେଇ ଆନୁ ଆମେ ପାର୍ଲରକେ। କାଁ ହେଲା ବୋଲେ ମୋର୍ ନାନୀ ବାଲ୍ ଟିକେ କଟେଇ ହେମି ବୋଇଲା ହୋ। ଆର୍ କାଟି କୁଟା ହେଇ ସାରଲା ପରେ ଉଲ୍ଟି ପୁଲ୍ଟି କିନା 69 ଥର ତାର୍ ମୁହଁକେ ଦେଖୁଥିଲା। କାଟଲା ବେଲେ କାଟିଦେଲା ବାଲ୍, ବୁପରେ, ଯେନ୍ ହିସାବେ ପସ୍ତଉଥିଲା ଯେ ତାର୍ ପସ୍ତାବା ତାର୍ ମୁହଁରେ ସାଫ୍ ସାଫ୍ ଦେଖା ଯାଉଥିଲା। ଫେର୍ ମୋର୍ ନାନୀ ଘରର୍ ଲାଗି ଫ୍ରୁଟ୍ କେତେ ନେମା ବୋଇଲା, ବୋଲେ ଇନକେ ଆସିକିନା ଆମେ ପହେଲା ଫ୍ରୁଟ୍ ନେଇ ଗନୁ, ତାପରେ କପଡ଼ା ଦୁକାନକେ ପଲେଇ ଗନୁ। କାଁ ହେଲା ବୋଲେ ବାବୁର୍ ଲାଗି ଡ୍ରେସ୍ ନେବାର୍ ଥିଲା। ଆଉ ଫେର୍ ଫେନ୍ସି ଷ୍ଟୋରକେ ଯାଇକିନା ମତେ ଇନୁ ଅଲଗା ସାମାନ ମାନେ ବି ଧରବାର୍ ଥିଲା ବୋଲେ ପହେଲା ମୁଇଁ ସେଟାକେ ଧରିଦେନି। ଆଇଲା ବାଟେ ମୋର୍ ଗାଡ଼ି ମିଆଁ ନା ବାଞ୍ଚେନ, ମତେ ତେଲ୍ ଦେ ପିମି ବେଲା ବୋଲେ ତାହାକେ ତେଲ୍ କେତେ ଢୁକା ପିଏଇ ଦେନୁ, ତାପରେ ଘର୍ ପଲେଇ ଆଇନୁ। ଆଇଲା ବେଳୁ ଦେଖୁଛ କି ନି ବାବୁର୍ ସାଙ୍ଗେ କେନ୍ତା ଖେଲବାର୍ ଷ୍ଟାର୍ଟ କରିଦେଲା ଯେ ମୋର୍ ନାନୀ।